ବୁଆ, କାଣା ହେଲା ଯେ ମତେ ଜିତୁ ଦାଦା ଏନ୍ତା ବ୍ୟାଚ୍ ଲଗେଇ ଦଉଛନ୍ କା? ଆଉ ଏତ୍କି ଭିଡ୍ ଯେନ୍ ଅଛନ୍, ଇଟା କାଏଁ ଥିଲାଗି? ଜୁହାର ଝାରସୁଗୁଡ଼ା। ମୁଇଁ ଆଉ ଆମର୍ ଗ୍ୟାଙ୍ଗ ପହଞ୍ଚି ଯାଇଥିଲୁ ହୋଟେଲ ରୁଦ୍ରାକ୍ଷ ଇନ୍ ନିକେ, ଆଉ ସେନେ ଚାଲିଥିଲା କିଛି ସ୍ପେଶାଲ। କାଣା ବଏଲେ ଚାଲ ଦେଖମା। ଯେନ୍ତା କି ଆମେ ଗେଟ୍ ଓପନ କଲୁ, ପହେଲା ନାଁ ରେଜିଷ୍ଟର କରିଦେଲା ପରେ ଜିତୁ ଦାଦା ଆମକୁ ମାରିଦେଲେ ଗୁଟେ ବ୍ୟାଚ୍। ଆମକୁ ଡାକିକରି ଏତ୍କି ସମ୍ମାନ ଆଉ ପ୍ୟାର ଦେଖିକରି ତ ମୋର୍ ଖୁସି କହେଲେ ନି ସରେ। ତା ସାଙ୍ଗେ ଦାଦା ମତେ ପ୍ୟାକେଟ ଗୁଟେ ବି ଧରେଇ ଦେଲେ। କଥାଟା ଇଟା ଫ୍ରେଣ୍ଡସ୍, ଆମର୍ ଡିଷ୍ଟ୍ରିକ୍ଟ ପ୍ରେସ୍ କ୍ଲବ ଥ୍ରୁରୁ ଆଜି ଗୁଟେ ଅର୍ଗାନାଇଜ କରାଯାଇଥିଲା କଣ ଖବର ବୋଲିକିରି ୱାର୍କସପଟା। ସେଥିରେ ଆମର୍ ବହୁତ ଏକ୍ସପିରିଏନ୍ସ ଲୋକମାନେ ବି ଯୋଗଦାନ ଦେଇଥିଲେ। ଆଉ ଯେନ୍ତା ଦେଖିପାରୁଥିବେ, ଆମର୍ ଇନେ ଏସପି ଆଜ୍ଞା ତାଙ୍କର୍ ଏକ୍ସପିରିଏନ୍ସ ସେୟାର କରୁଛନ୍। ଏସପି ସାର୍ କହେଲେ ବେଲେ ଆଉ କଲେକ୍ଟର ଆଜ୍ଞା ଛାଡ଼ତେ କେଁ? ଆମର୍ କଲେକ୍ଟର ଆଜ୍ଞା ବି ବହୁତ ସୁନ୍ଦର ଭାବରେ ଆମକୁ ମାନେ ବତାଲେ କି କେନ୍ତା କାଣା ଆଗକେ ବଢ଼ବାର ଅଛେ, ଆଉ ବହୁତ ଭଲ୍ ଲାଗୁଥିଲା ତାଙ୍କର୍ କଥା ଶୁନବାର୍ ଲାଗି। କଲେକ୍ଟର ସାର୍ ତ ଆମକୁ ବତଉଥିଲେ, ବଟ୍ ମଝିତି ଆମେ କାଣା କରୁଥିଲୁ, ଇଏ ଦେଖ, ଆମର୍ ଚାଏ ଟିକେ ନି ହେଲେ ହେବା? ଏନ୍ତା ଡିଷ୍ଟ୍ରିକ୍ଟ ପ୍ରେସ୍‌ର ୱାର୍କସପ ତ ମୁଇଁ ପହେଲା ଅଲଗା କେନ୍ସି ଡିଷ୍ଟ୍ରିକ୍ଟରେ ଦେଖିନି। ଇଟା ମତେ ଲାଗୁଛେ ଆମର୍ ଝାରସୁଗୁଡ଼ା ବାଲେ ପହେଲା କରି କରୁଛନ୍। ତ କାର୍ଯ୍ୟକ୍ରମ ସରଲା ପରେ ଆମର୍ କଲେକ୍ଟର ସାର୍ ଆଉ ଏସପି ସାର୍ ବାହାରି ଗଲେ, କାଏଁ କି ତାଙ୍କୁ ବି ତ ବହୁତ ସାରା କାମ ଥିସି ନା। ତାର୍ ପରେ ଆମର୍ ମୁଖ୍ୟ ବକ୍ତା, ଯେନ୍ଟା କି ଆମର୍ ଚିଫ ଗେଷ୍ଟ ଆନ୍, ସେ ଏନ୍ତା କଥା ମାନେ କହୁଥିଲେ, ଓ ମାଇ ଗଡ୍, ମାନେ ବହୁତ ଶିକ୍ଷଣୀୟ ଥିଲା, ବହୁତ ବଢ଼ିଆ ଲାଗୁଥିଲା ତାକର୍ କଥା ଶୁନିକେ। ତାର୍ ପରେ ଆସଲା ପେଟ୍ ପୂଜନର ଟାଇମ୍, ଆଉ ଦେବୁନ ଦା ଯେନ୍ ହିସାବରେ ଡାକିକରି ନେଲେ ଯେ ତ ନି କହ। ଆଉ ଆମେ ଢୁକି ଗଲୁ, ଆଉ ଖାନା ଦେଖଲା ପରେ ଆଉ କାଣା କହିବି, ନିଜେ ହିଁ ଦେଖି ପକ। ଓ ମାଇ ଗଡ୍! ତାର୍ ପରେ ହେଲା ସେ ମୋମେଣ୍ଟ, ଆଉ ଇ ଜିନିଷ ଲାଗି ବହୁତ ବହୁତ ଧନ୍ୟବାଦ ଡିଷ୍ଟ୍ରିକ୍ଟ ପ୍ରେସ୍ କ୍ଲବ ଦାଦା ମାନକୁ।